ଆଏଜ୍ ଆମେ ଶୁନମା ସିଂହ ଆଉ ମୂଷାର କଥାନି। ଯଦି ମୋର୍ ଚ୍ୟାନେଲ୍‌କେ ନୂଆ ଆଇଛ ହେଲେ କଥାନି ଶୁନବାର୍ ଲାଗି ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କର ଆଉ ବେଲ୍ ନୋଟିଫିକେସନ୍‌ଟା ଦବେଇ ଦବ। ଚଲ ଏବେ ଷ୍ଟାର୍ଟ କର୍ମା। ଜଙ୍ଗଲର୍ ରାଜା ସିଂହ ଖାଇ ପିଇ କରି ଆରାମରେ ଗୁଟେ ଗଛ୍ ତଲର୍ ଛାଏଁ ତଲେ ଶୁଇଥିଲା। ହେତେଖନେ କେନ୍ ଠାନୁ ଗୁଟେ ଉତ୍ପାତ ମୂଷାଟେ ହେନେକେ ଆସିଗଲା ଆଉ ଖେଲବାର୍‌କେ ଲାଗଲା। ଖେଲି ଖେଲି କରି ସିଂହର୍ ଉପରେ ଚଢ଼ିଗଲା। କେତେଖନ୍ ସିଂହର୍ ପିଠ୍ ଉପରେ ଦୌଡ଼ୁଥିଲା ତ କେତେବେଲେ ମୁଡ଼େ ଚଢ଼ିଗଲା, ତ କେତେବେଲେ ତାର୍ କାନ୍‌କେ ଧରି କରି ଝୁଲଲା, ତ କେତେବେଲେ ଲେଞ୍ଜକେ ଖେଲସି। ତାକେ ଖୁବ୍ ମଜା ଲାଗୁଥିଲା ଆଉ ତାର୍ ନାଚବାର୍ ଡେଗବାର୍ ବଢ଼ତେ ଯାଉଥିଲା। ଉତ୍ପାତ ମୂଷାର୍ ନଟଙ୍କି ଦେଖିକରି ସିଂହର୍ ଝୁମା ଭାଙ୍ଗିଗଲା। ଆଏଁଖ୍ ଖୁଲିକରି ସେ ଦେଖଲା କି ଗୁଟେ ଛୋଟ୍ ମୂଷାଟେ ତାର୍ ଉପରେ ଖେଲୁଛେ। ସେ ବହୁତ ରାଗିଗଲା ଆଉ ମୂଷାକେ ତାର୍ ହାତେ ଧରି ପକାଲା। ସିଂହର୍ ହାତେ ଆଏବାର୍‌କେ ହିଁ ମୂଷା ଡରିଗଲା ଆଉ ଥରଥରେଇ ଗଲା। ସିଂହ କହେଲା, "ଉତ୍ପାତ ମୂଷା, ତୋର୍ ଏତ୍କି ହିମ୍ମତ୍ ଯେ ଜଙ୍ଗଲର୍ ରଜା ସିଂହର ଝୁମା ଭାଙ୍ଗବୁ? ଏଖେନ୍ ତୋତେ ନି ଛାଡ଼େ, ମରବାର୍ ଲାଗି ରେଡି ହେଇଯା। ଏଖେନ୍ ମୁଇଁ ତୋକେ ମାରିକରି ଖାଇଦେବି।" ମରବାର୍‌ଟା ସାମନା ଦେଖିକରି ମୂଷା ଡରିଗଲା। "ଜଙ୍ଗଲର୍ ରାଜା, ମତେ କ୍ଷମା କରିଦିଅ। ମୋର୍ ମିତା ଛୋଟ୍ ପ୍ରାଣୀକେ ଖାଇକରି ତମକେ କାଣା ମିଲବା? ତମର୍ ପେଟ୍ ତ ଭରି ନି ହଏ। ଦୟା କରି ମତେ ଛାଡ଼ିଦିଅ। ସମୟ ଆଏଲେ ମୁଇଁ ତୁମର୍ କାମକେ ଆଏବି।" ମୂଷାର୍ କଥା ଶୁନିକରି ହସି ପକାଲା ଆଉ କହେଲା, "ମୁଇଁ ଜଙ୍ଗଲର୍ ରଜା ଆଏଁ, ମୋର୍ ଠାନୁ ବଲବାନ୍ ଇ ଜଙ୍ଗଲେ ନିନ। ତୁଇ ତ ଗୁଟେ ଛୁଟେଟେ ମୂଷା, ତୁଇ ମୋର୍ କାଏଁ କାମରେ ଆଏବୁ? ହେଲେ ଭି ମୁଇଁ ଦୟା ଦେଖାଲି ଆଉ ତୋକେ ଜୀବନ ଦାନ ଦେଲି। ମୋର୍ ନଜରନୁ ଦୂରେଇ ଯା, ଆଉ କେଭେ ମୋର୍ ଝୁମାରେ ଦଖଲ ନି ଦେବୁ।" ମୂଷା ଧନ୍ୟବାଦ କହିକରି ସେନୁ ପଲେଇ ଯିସି। କିଛି ଦିନ ବିତିଗଲା। ଗୁଟେ ଦିନେ ସିଂହ ଜଙ୍ଗଲେ ଶିକାରର ଲାଗି ବୁଲୁଥିଲା କି ସେ ଶିକାରୀ ଦ୍ୱାରା ବିଛେଇଥିବା ଜାଲେ ଫସିଗଲା। ସେ ବହୁତ ଚେଷ୍ଟା କରଲା, ହେଲେ ଜାଲନୁ ବାହାରି ନି ପାରଲା। ସେ ସାହାଯ୍ୟର ଲାଗି କିର୍ଲାଉଥିଲା। ସିଂହର କିର୍ଲାବାର୍ ଶୁନିକରି ହେନେ ଚାଲି ଯାଉଥିବାର ମୂଷା କାନେ ପଡ଼ଲା। ଇଟା ସେ ମୂଷା ଥିଲା ଯେ ସିଂହର ଦୟାନୁ ବଞ୍ଚି ଯାଇଥିଲା। ମୂଷା ଯେନ୍ ଆଡ଼ୁ କିର୍ଲାବାର୍ ଆୱାଜ୍ ଶୁନୁଛେ, ସେ ଆଡ଼କେ ଗଲା ତ ସିଂହକେ ଜାଲେ ଫସବାରଟା ଦେଖି ପାଏଲା। ମୂଷା ଜଲଦି ତାର୍ ଧାର୍ ଦାଁତେ ଜାଲକେ କାଟିଦେଲା। ସିଂହ ଆଜାଦ୍ ହେଇଗଲା। ସିଂହ ମୂଷାକେ ଧନ୍ୟବାଦ କହେଲା। ହେଲେ ମୂଷା କହେଲା, "ଜଙ୍ଗଲର୍ ରାଜା, ତମେ ମତେ ବୋଧେ ଭୁଲି ଯାଇଛ। ମୁଇଁ ସେ ମୂଷା ଆଏଁ, ଯାହାକେ ତୁମେ ଛାଡ଼ି ଦେଇଥିଲ। ମୁଇଁ ତମକେ କହିଥିଲି ନା, ମୁଇଁ ତମର୍ କାମେ ଯେନ୍ତା ହେଲେ ଆଏବି। ଦେଖ, ଆଏଜ୍ ତମର୍ କାମେ ଆସିଗଲି।" ସିଂହକେ ସେ ଦିନ ସୁରତା ହେଇଗଲା ଆଉ ସେ ଦିନର୍ କଥା ଭାବଲା, ଯେନ୍ ମୂଷାକେ ଦିନେ ତୁଚ୍ଛ ବୋଲି ଭାବୁଥିଲା, ସେ ତାର୍ ଲାଗି ମୁଇଁ ଶିକାରୀ ଗିରାନୁ ବଚିଗଲି। ଆଚ୍ଛା ପିଲାମାନେ, ଇ ଗପ ତ ଶୁନଲ, ତାର୍ ଶିକ୍ଷା ଆମେ ଜାନମା ଏଖେନ୍। ଉପକାର କେଭେ ବ୍ୟର୍ଥ ନି ଯାଏ, ଯାଏଁ ନା ଯାଏଁ ରୂପେ ହେଲେ ସେ ତାର୍ ଫଲ୍ ମିଲି ଯିସି। ଯଦି ମୋର୍ ଭଏସ୍ ଆଉ ମୋର୍ ଭିଡିଓ ତମକେ ମାନକେ ଭଲ୍ ଲାଗୁଛେ ହେଲେ ସବସ୍କ୍ରାଇବ୍ କରବ ଆଉ ବେଲ୍ ନୋଟିଫିକେସନ୍‌କେ ଦବାବ ଆଉ କମେଣ୍ଟ କରବାର୍ ଗଞ୍ଜେ ନି ଭୁଲବ। ଧନ୍ୟବାଦ।